ବାବୁ ଇଟା ସକାଲୁ ସକାଲୁ ଟିଫିନ୍ କଲା, ଆଉ ତାପରେ ଯାଉଛେ ଟିଉସନ୍। ଆଜ୍ଞା ନେଇକରି ଯାଏସନ୍ ତାହାକେ ଟିଉସନ୍, ବାକି ଆଜ୍ଞା ନାଇଁନ, ଆଜ୍ଞା ଯାଇଛନ୍ ବୁର୍ଲା ଯାଇଛନ୍। ବିକାଶ ନାନୀକେ ତାମାନେ ତାଙ୍କର୍ ଦେହ ଭଲ୍ ନାଇଁ ବୋଲେ ତାଙ୍କର୍ ନିକେ ଯାଇଛନ୍। ତ ବାବୁ ଇଟା ଯାଉଛେ ସାଇକେଲରେ। ଆଉ ବେଶୀ ଦିନ ବି ବାବୁ ଇନେ ନାଇଁ ରହେ, ତାର୍ ନବୋଦୟକେ ଯିବା। ସେ ଆସ୍ଲାନ ଯେନ୍ ନୂଆଖାଇରୁ ଯେନ୍ ଆଏସନ୍, ମାସେ ଯେନ୍ ଛୁଟି ହେସି, ତ ସରି, ନୂଆଖାଇ ବୋଲୁଛେଁ, ଦଶହରାରେ ଯେନ୍ ଆଇସଛେ, ଏଇଟା ମାସେ ତାର୍ ଛୁଟି ସରି ସରି ଆସ୍ଲାନ, ତାପରେ ସେ ବି ଯିବା ନବୋଦୟ। ତ ଏଇଟା ନିନି ବସି ପଡ଼ିଥିଲା ଖାଇବାର୍ ଲାଗି, ତ ମୁଇଁ ତାର୍ ଲାଗି ବନଉଥିଲି ଇଆଡ଼େ ପରଟା। ବାବୁ ତ ଖାଇକରି ଯାଇ ସାରିଥିଲାନ। ଆଉ ନିନିକେ ଘି ବାଲା ପରଟା ବହୁତ ପସନ୍ଦ, ତ ତାହାକେ ଏଇଟା ଘି ଲଗେଇ କରି ହିଁ ଦଉଥିଲି। ଆଉ ତାହାକେ ତିନ୍ କୁଣିଆଟା ବେଶୀ ପସନ୍ଦ, ଗୋଲଟା ଟିକେ ବି ହେତେ ପସନ୍ଦ ନାଇଁ କରେ। ତ ତାର୍ ଲାଗି ଯଦି ବନାମି ବୋଇଲେ ତିନ୍ କୁଣିଆ ହିଁ ବନେଇ ଦେସି, ତ ସେ ପୁରା ଖୁସ୍ରେ ଖାଇଯାଏସି। ତ ଆଜି ମୁଇଁ ବନାବାର୍ ଲାଗି ଯାଉଛେଁ ପୁଇ ଶାଗ୍। ତ ବହୁତ ଟେଷ୍ଟି ଲାଗ୍ସି ଇ ହିସାବରେ ଯଦି ବନାବ। ବାକି ବହୁତ ଲୋକ୍ ପସନ୍ଦ ନାଇଁ କରନ୍ ଆମର୍ ସାଇଡ଼୍ରେ, କେନ୍ତି ରାନ୍ଧସନ୍ କି କାଣା, ଭଲ୍ ନାଇଁ ଲାଗେ କି କାଣା ଯେ। ବାକି ମୁଇଁ ଯେନ୍ ହିସାବରେ ରାନ୍ଧସି, ଇ ହିସାବରେ ଯଦି ରାନ୍ଧଲେ ତ ବହୁତ ଟେଷ୍ଟି ହିଁ ଆଏସି। ଦୁଇ ପ୍ରକାର ରନ୍ଧା ଯାଏସି, ବାକି ମୁଇଁ ଏଇଟା ଇ ଯେ ତାମାନେ ବିନା ବେସରର ଆଜି ରାନ୍ଧମି। ତ ଏଇଟା କାଟି ନେଇଥିଲି ବାଇଗଣ, ମାଖନ୍ ଆଉ ପୁଇ, ସେ ନାଡ଼କେ, ଟମାଟୋ, ଲେସୁନ୍, ଟିକେ ଆମ୍ବୁଲ୍ ବି ଏଇଟା ରଖିନେଇଥିଲି। ସବୁ ଯାକର୍ କାଟି କୁଟା କରି ରଖିନେଇଥିଲି ସବୁ। ଆଉ ହେଣ୍ଡୁଆ ରଖିଥିଲି, ଯେନ୍ଟାକି ଧୁଇ ନେଲି ଫାର୍ଷ୍ଟ, ଆଉ ସେଟାକେ ଚିପି ଚିପି କରି ଏଇଟା ଭାଜି ନଉଛେଁ। ଆଉ ହେଣ୍ଡୁଆକେ ଯେନ୍ ଭାଜିଲି, ସେଥିରେ ହିଁ ଯେନ୍ ପୁଇ ନାଡ଼ଟା କାଟିଥିଲି, ସେ ପୁଇ ନାଡ଼କେ ହିଁ ପକେଇଦେଲି। ଆଉ ଏଟାକେ ତାମାନେ ଟିକେ ଢାବବାକେ ପଡ଼୍ସି, ଟାଣ୍ ଥିସି ତ ବୋଇଲେ ଭଲ୍ ଭାବେ ସିଝବା ବୋଲିକରି ଟିକେ ଢପା ପଡ଼୍ସି। ଆଉ ସେଥିରେ ହିଁ ତାପରେ ମାଖନ୍ ଆଉ ବାଇଗଣ ଯେନ୍ କାଟିଥିଲି, ମାଖନ୍ ବାଇଗଣକେ ଲଗେଇଦେଲି। ଆଉ ଏଇଟା ଏଥିରେ ତାମାନେ ନୁନ୍ ବି ଟିକେ ଦେଇଦେମା। ନୁନ୍ ଟିକେ ଦେଲେ କାଣା ହେସି କି ସେ ଭିତରକେ ଗଲେ ତାମାନେ ନୁନ୍ଟା ସବୁଆଡ଼େ ଲାଗଲା ଟାଇପ୍ର ହେସି, ଭିତର ଭିତରକେ ଯଦି ପଶିଥିବା। ଆଉ ପରେ ନୁନ୍ ଦେଲେ ମାଖନ୍ ବାଇଗଣ ଇ ଭିତରକେ ପଶି ନାଇଁ ଥାଏ ବୋଇଲେ ଟିକେ ଅଲଗା ଟେଷ୍ଟ ଆଏସି। ଆଉ ଆଗରୁ ଏନ୍ତା ପକେଇଦେଲେ ଭଲ୍ ଟେଷ୍ଟ ଆଏସି। ତ ଏଇଟା ତାପରେ ଢାପି ନେଇଥିଲି, ଆଉ ଏଇଟା ସବୁ ସିଝିଗଲାନ ମାଖନ୍ ବାଇଗଣ ଆଉ ସେ ପୁଇ ନାଡ଼ଟା ବୋଇଲେ ଏଇଟା ତାପରେ ମୁଇଁ କାଢ଼ି ନଉଛେଁ ଗୁଟେ ପ୍ଲେଟ୍ରେ। ଆଉ ଇ କଡ଼େଇରେ ହିଁ ତାପରେ ସେ ଶାଗ୍କେ ଯେନ୍ କାଟି ନେଇଛେଁ ମୁଇଁ, ସେଟାକେ ବି ଇ କଡ଼େଇରେ ହିଁ ଡାଇରେକ୍ଟ ରାନ୍ଧିଦେମା। ତ ବୋଇଲେ ମୁଇଁ ଏଇଟା ତେଲ୍ ଟିକେ ପକେଇ ନେଲି, ଆଉ ତାପରେ ଏଇଟା ସୁର୍ଷ ଦେଇଦେଲି। ଆଉ ସୁର୍ଷ ଫୁଟିଗଲା ପରେ ଏଇଟା ଲେସୁନ୍ ରଖିଛେଁ ଖୁଲି ଖୁଲା କରି, ଆଉ ଶୁଖା ମିର୍ଚା ରଖିଛେଁ। ତ ଫାର୍ଷ୍ଟ ଏଇଟା ସୁର୍ଷ ଦେଇ ଦେଇଥିଲି, ତାପରେ ଶୁଖା ମିର୍ଚା ଦେଇଦେଲି, ଲେସୁନ୍ ଦେଇଦେଲି। ଆଉ ଲେସୁନ୍ ଜଷ୍ଟ ଟିକେ ଟିକେ ହେଇଗଲା ପରେ ତ ସେଥିରେ ଟମାଟୋ ଦେଇଦେଲି, ଆଉ ଯେନ୍ ଆମ୍ବୁଲ୍ ଗୁଟେ ପିସ୍ ରଖିଥିଲି, ସେ ଆମ୍ବୁଲ୍କେ ବି ଦେଇଦେଲି। ଆଉ ଟମାଟୋ ସିଝିଗଲା ପରେ ସେଥିରେ ଏଇଟା ମୁଇଁ ପୁଇ ଶାଗ୍କେ କାଟି ନେଇଥିଲି, ଯେନ୍ଟାକି ରଖି ପକେଇଥିଲି ନାଡ଼ରୁ କାଢ଼ି କରି। ତ ସେ ପୁଇ ଶାଗ୍କେ ଏଇଟା ତାପରେ ଏଇନେ ତେଲ୍ରେ ଦେଇକରି ଏଇଟା ଭାଜି ନଉଛେଁ। ଆଉ ଇ ହିସାବରେ ଯଦି କରବେ ବୋଇଲେ ପୁଇ ଶାଗ୍ ବହୁତ ଟେଷ୍ଟି ଲାଗ୍ସି ଆର୍ ବହୁତ ବଢ଼ିଆ ଲାଗ୍ସି। ବାକି ବହୁତ ଜଣ ପୁଇ ଶାଗ୍କେ ପସନ୍ଦ ନାଇଁ କରନ୍, ବାକି ଇ ହିସାବରେ ରାନ୍ଧି ଦେଖିବେ, ମାନେ ପୁଇ ଶାଗ୍ଟା ବହୁତ ଟେଷ୍ଟି ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଅଲଗା ଶାଗ୍ ମାନକୁ ମାନେ ଭୁଲି ଯିବେ ଯଦି ପୁଇ ଶାଗ୍ ରାନ୍ଧବେ ବୋଇଲେ। ଯଦି ରାନ୍ଧୁଛନ୍ ଯେ ଯାର୍ ଯାର୍କେ ଶାଗ୍ ପସନ୍ଦ, ତ ପୁଇ ଶାଗ୍ ଯଦି ଇ ହିସାବରେ ରାନ୍ଧଲେ ଆଉ ଥରେ ଖାଇଲେ ବୋଇଲେ ଦେଖିବେ ମାନେ ବହୁତ ଟେଷ୍ଟି ଲାଗ୍ସି। ତ ଏଇଟା ସବୁକେ ମିକ୍ସ କଲା ପରେ ଦେଖୁନ୍ ଶାଗ୍ଟା କେନ୍ତା ଦିଶୁଛେ ଏକା, ଏନ୍ତା ଦିଶୁଛେ ପୁରା ବହୁତ ବଢ଼ିଆ ଟେଷ୍ଟି ହିଁ ଲାଗ୍ସି ଆର୍ ଲାଗୁଥିଲା ବି।